ଇନୁ ରନ୍ଧା ବଢ଼ା କରବେ, ଇନୁ ସବେ ଖାଇବେ। ଇନୁ ରନ୍ଧା ବଢ଼ା କରବେ, ଇନୁ ସବେ ଖାଇବେ। ଇନୁ ରନ୍ଧା ବଢ଼ା କରବେ, ଇନୁ ସବେ ଖାଇବେ। ଉଚ୍ଛେଦ ଆଘନୁ ଥଇଥାନ ଦାବିନେ ଜିଲ୍ଲାପାଲ ଅଫିସ ଆଗଡ଼େ ପ୍ରତିବାଦ। ବରଗଡ଼ ଗଙ୍ଗାଧର ନଗର କେନାଲ ତରାଥି ଥିବାର ବସ୍ତି ଉଚ୍ଛେଦ ଲାଗି ପୌର ପରିଷଦ ଆଡ଼ୁ 5 ଦିନର ସମିଆ ଦିଆଯାଇଛେ। ଏତ୍କି ସମିଆ ଭିତରେ ଘର ଖାଲି କରବାରକେ ଘୋଷଣା କରାଯିବାର ପରେ ସେଟାକେ ବନେ ବିରୋଧ କରିଛନ୍ ବସ୍ତିବାସୀ। ପହେଲା ଆମକୁ ଜାଗା ଦିଆଯାଉ ଆର୍ ପଛେ ଉଚ୍ଛେଦ କରାଯାଉ ବୋଲି ଦାବି କରିଛନ୍। ବସ୍ତିର 100ନୁ ଅତକା ମହିଳା ଆର୍ ଲୋକ୍ ଜିଲ୍ଲାପାଲ ଅଫିସକେ ଆସିକରି ଜିଲ୍ଲାପାଲକେ ଦାବିପତ୍ର ବି ଦେଇଛନ୍। ଯଦି ତାକର ଦାବି ଶୁନା ନାଇଁ ଯାଏ ଆର୍ ଘର ଭଙ୍ଗା ଯାଏ, ତ ଜିଲ୍ଲାପାଲ ଅଫିସ ଭିତରେ ଆମେ ରହେମୁ ଆର୍ ଇନେ ରହିକରି ପ୍ରତିବାଦ କରମୁ ବୋଲି ଚେତାବନୀ ବି ଦେଇଛନ୍। ଇତାକେ ନେଇକରି ଜିଲ୍ଲା ପ୍ରଶାସନର କିଛି ପ୍ରତିକ୍ରିୟା ନାଇଁ ମିଲିପାରି। ମୋର୍ ନାଁ ରୀତା ବିଭା, ଆଉ ଆମେ ୱାର୍ଡ ନମ୍ବର 14 କେନାଲ ଡିହି ଜାଗାରେ ଆମେ ରହୁଛୁଁ। 500ଟା ଘର୍ ବସବାସ କରୁଛନ୍, ୱାର୍ଡ ନମ୍ବର 11, ୱାର୍ଡ ନମ୍ବର 14, 15। ଆଉ ଯେତେବେଲେ ଆମର ଘର୍ ଦ୍ୱାର ଭାଙ୍ଗବାର୍ ଲାଗି ଯେ ନୋଟିସ୍ ଜାରି ହେଲା, ତ ଆମେ ପହେଲା ଏମଏଲଏ ସାର୍ଙ୍କର ପାଖକୁ ଯାଇଥିଲୁ। ତ ସେ କହିଲେ, ଅଚାନକ ତ ନାଇଁ ଭାଙ୍ଗନ୍, ଆମେ ଆପଣଙ୍କର ଥଇଥାନ କରମୁ, ତାର୍ ପରେ ଯା ଭଙ୍ଗା ହେବା ବୋଲିକରି କହିଥିଲେ। ସେ ଆଶ୍ୱାସନା ପାଇକରି ଆମେ ସବେ ଚୁପ୍ ରହିଲୁ। ତାର୍ ପରେ ଆରଡି ଅଫିସରେ ବି ହେଲା ମିଟିଂଟା, ସେନୁ ବି ଆମକୁ କହିଲେ କି ପହେଲା ତମର ଥଇଥାନ କରାଯିବା, ତାର୍ ପରେ ଯା ତମର ଘର୍ ଦ୍ୱାର ଭଙ୍ଗାଯିବା ବୋଲଲେ। ଆଉ ସବେ ସେଥି ସବେ ଶାନ୍ତି ହେଇଗଲେ କି ହଁ, କରାଯିବା ବୋଲିକରି। ତ ଆମେ ଲେଖିକରି ବି ଦେଇଥିଲୁ, କଲେକ୍ଟର ଅଫିସରେ ବି ଆମେ ଦେଇଥିଲୁ, କଲେକ୍ଟରନୁ ଆମେ ନେଇ ବି ଥିଲୁ ସେଇଟା, ଯେନ୍ଟା ଲେଖିକରି ଆମେ ଦେଇଥିଲୁ, ସେଥି ନୋଟିସ୍ ବି ଆମେ ବି ନେଇଥିଲୁ। ଆଉ ସେ ବି କହିଥିଲେ କି ତମର ଜବ୍ ତକ୍ ଆମେ ନାଇଁ କରମୁ କିଛି, ଆମେ ନାଇଁ ଭାଙ୍ଗୁ ବୋଲିକରି। ଅଚାନକ ପରଦିନ ଯାଇକରି ସିଧା, ହଁ, ଅଚାନକ କାଲି ଯାଇକରି ସିଧା ଆନାଉନ୍ସ କରୁଛେ ଗାଡ଼ି କି 5 ଦିନ ଭିତରେ ତମେ ଘର ଖାଲି କର ଆଉ ଘର ଖାଲି କର ବୋଲିକରି। ତ ଏଇ 5 ଦିନ ଭିତରେ ଆମେ ଘର ଖାଲି କରି କରି କେନୁ ଘର ଖୁଜବେ, କେନୁ ଘର ଭଡ଼ା ଖୁଜବେ? ଏତେ ଲୋକ୍, ଛୁଆମାନେ ଅଛନ୍, ସ୍କୁଲ ପଢୁଛନ୍, ସବକର୍ ଡିଷ୍ଟର୍ବ ହେବା, ସବେ ମଜୁରୀ କରୁଛନ୍। ବେଲେ ଇହାଦେ ଆମେ କେନ୍ତା କରମୁ? 5 ଦିନ ଭିତରେ କେନୁ କାଣା କରିହେବା, ସେଟା ଆମେ ସେଥିର୍ ଉତ୍ତର ଚାହୁଁଛୁ ତାଙ୍କରନୁ। ଏଇଟା କହବାର୍ ଲାଗି ଚାହୁଁ କି 5 ଦିନ ଭିତରେ କିଏ କେନ୍ ଆଡ଼େ ଯାଇ ପାରବା? ଆଉ 5 ଦିନ ଭିତରେ କେନ୍ତା କରବେ? ଆମର ପହେଲା ଥଇଥାନ କରୁନ୍। ଆମର ପହେଲା କେନୁ ଆମକୁ ଜାଗା ଦେବେ କି କାଣା ଦେବେ, ସେଟା ଦଉନ୍, ତାର୍ ପରେ ଯେ ଆମକୁ ଅଲଗାବେ। ଆମର ଦାବି ପୂରଣ ନାଇଁ ହେଲେ ଆମେ କଲେକ୍ଟର ଅଫିସନୁ ରହେମୁ, କଲେକ୍ଟର ଅଫିସନୁ ରହେମୁ। ଆମର ଦାବି ଯଦି ପୂରଣ ନାଇଁ ହେବା ବେଲେ କଲେକ୍ଟର ଅଫିସନୁ ରହେବାର ପଡବା ନା, ସବେ ଇନୁ ବସିକରି ରହେବେ। ଏତେ ଲୋକ କେନ୍ତା କରବେ? ଆଉ କେନ୍ତା କରବେ? ଛୁଆମାନେ ଅଛନ୍, ହେଁ? ବୁଢ଼ା ବୁଢ଼ୀ ଅଛନ୍, ସବେ ଅଛନ୍। ବେଲେ ଯଦି କଲେକ୍ଟର କି ସରକାର ଆମର ଯଦି କିଛି ବି କାମ ନାଇଁ କରବେ, ବେଲେ ଆମେ କେନ୍ତା କରମୁ? ଅଫିସରେ ଆସିକରି ଆଗଆଡ଼େ ବସମୁ, ଇନୁ ରନ୍ଧା ବଢ଼ା କରବେ, ଇନୁ ସବେ ଖାଇବେ। ମୋର୍ ନାଁ ହଉଛେ ପ୍ରମିଳା ଦାସ। ମୁଇଁ ଗଙ୍ଗାଧର ନଗର, 14 ନମ୍ବର, ବରଗଡ଼ ବାସିନ୍ଦା ଏ। ଆମର୍ କେନାଲ ଖଣି ଯେନ୍ 14, 11 ଆଉ 15 ଭାଙ୍ଗବାର୍ ଲାଗି ଇଟା ଆନାଉନ୍ସ କରାଗଲା କି 5 ଦିନ ଭିତରେ ଖାଲି କରାଯାଉ, ଆଉ ଜାଗାକେ ଖାଲି କରି କରି ତମେ ତମର ବ୍ୟବସ୍ଥା କରୁନ୍ ଯେ। ଆମେ ତ କିଛି ଦିନ ପୂର୍ବ ଆଇସିଥିନୁ ଜିଲ୍ଲାପାଳ ଆଜ୍ଞା ନିକେ, ଆଉ କହେଲୁ କି ଆଜ୍ଞା, ଆମର୍ ଦେବେ କହିକରି ଲିଖିତ ଆକାରେ ଆମେ ଦେଇକରି ଯାଇଥିଲୁ। ଫେର୍ ଡିଆରଡି ଅଫିସନୁ ଆମକୁ ମିଟିଂ ବି କରା ହେଇଥିଲା କି ତମର ଥଇଥାନ କରାଯିବା, ତାପରେ ତମକୁ ଅଲଗା ଯିବା। ବେଲେ ଆମେ ଆଜ୍ଞାଙ୍କୁ ଅନୁରୋଧ କରି ଯାଇଛୁଁ ଏତ୍କି କି ଆପଣ ତ କହିଥିଲେ ଯେହେତୁ କିଛି ସୁବିଧା କର୍ମା, ଯେ ବିନା ସୁବିଧା କରି କରି ଆମକୁ କେନ୍ତା ଇଟା ନୋଟିସ ଜାରି କରି କରି ହେଟା ଅଲଗାବାର୍‌କେ ଆନାଉନ୍ସ କରିଦେଲେନ। 5 ଦିନ ଭିତରେ ଆମେ କେନ୍‌କେ ଯିମୁ ଆଜ୍ଞା? ଆମେ କମାବା ଖାଇବାର ଲୋକ୍, ଇହାଦେ 5 ଦିନ ଭିତରେ ଘର ଭଡ଼ା ମିଲବା କି କେନେ ମିଲବା? ଆମେ କୁଟୁମ୍ବ ପରିବାର ଛୁଆ ପିଲା ଧରି କରି କେନ୍‌କେ ଯାଇ ପାରମୁ କେଁ? ହେଥିଲାଗି ଆମେ ଜିଲ୍ଲାପାଳଙ୍କୁ ଟିକେ ଜାଗା ବ୍ୟବସ୍ଥା ଆମକୁ ଟିକେ କରିଦଉନ୍ କହି କରି, ଥଇଥାନ କରିଦଉନ୍ କହି କରି ଆଇଛୁଁ ଭେଟ କରବାର୍ ଲାଗି। ଆମେ ପୁରା 140ଟା ପରିବାର ଅଛୁଁ। ଗଙ୍ଗାଧର ନଗର, ଆଉ ଶକ୍ତି ନଗର, ଆଉ ଗୋବିନ୍ଦପାଲି ପୁରା ଲାଗି କରି ଭେରେନ୍ ରୋଡ, ଓରିଏଣ୍ଟାଲ ଯେନ୍ ଯାଏସି ରୋଡ ହେନୁ ସେ ନେଇକରି ଗୋବିନ୍ଦପାଲି। ଆମେ ଆମର୍ ବାପା ମା ମାନେ ହେନୁ ରହୁଥିଲେ, ତାପରେ ଆମେ ରହେଲୁନ, ଏବେ ଆମର୍ ଛୁଆ ପିଲା ହେଲାନ ଆଜ୍ଞା, 30-40 ବରଷନୁ ତ ଉର୍ଦ୍ଧ୍ୱ ହେଲାନ ଆମେ ରହି ଆସୁଛୁଁ। କେ ଠେଲା ଚଲଉଛେ, କେ ମଜୁରୀ କରୁଛେ, କେ କୁଲୁ କରୁଛେ, ମାଏଝି ମାନେ ବି ଘର୍ କାମ ମାନେ କରୁଛନ୍, ଛୁଆ ମାନେ ପଢି ପୁଢା ଯାଉଛନ୍, ଆମେ ମାନେ ବି ସିଲେଇ ସୁଲା ଯେନ୍ଟା ଯାହାର ହେନ୍ତି ଚଲୁଛୁଁ। ଆମେ ଇହାଦେ ଜିଲ୍ଲାପାଳଙ୍କୁ ଆଇଛୁଁ ଭେଟ୍ କରବାର୍ ଲାଗି, ଅନୁରୋଧ କରବାର୍ ଲାଗି କି ଆମକୁ 5 ଦିନ ଭିତରେ ଯେନ୍ ଅଲଗେଇ କହୁଛନ୍। ଆମେ କେନ୍କେ ଯିମୁ ଆଜ୍ଞା? ଆପଣଙ୍କୁ ଅନୁରୋଧ କି ଆମକୁ ଟିକେ ଥଇଥାନ କରିଦଉନ୍। 5 ଦିନ ଥି ନା କୁହା ହେଇଥିଲା। ଆମେ ଯାଇଥିଲୁ, ଏମଏଲଏକେ ଭେଟ କରି ଯାଇଥିଲୁ, ହେତ୍କି ବେଲେ କୁହା ହେଇଥିଲା କି ତୁମର ବ୍ୟବସ୍ଥା କରାଯିବା, ତୁମର ଥଇଥାନ କରାଯିବା, ତାପରେ ହିଁ ଯାଇକି ଅଲଗା ଯିବା, 2 ଡିସମିଲ ଜାଗା ଦେମୁ କହି କରି ବି କୁହା ହେଇଥିଲା। ଆଉ ଇହାଦେ ସଡନ ଇଟା କହୁଛନ୍ ବେଲେ ଆମକୁ ଟିକେ ନା ବୁଝି ପାରବାର ଆମେ ମାନେ।